ହାଏ ଫ୍ରେଣ୍ଡ, ସମକୁ ମୋର ଜୁହାର, ଜୟ ମା ସମଲେଇ। ମୁଇଁ କସ୍ତୁରୀ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କସ୍ତୁରୀ ଭିଲେଜ୍ କୁକିଂକେ। ଆପଣମାନଙ୍କୁ ଯଦି ମୋର ଭିଡ଼ିଓ ମାନେ ଭଲ ଲାଗୁଛି ତ please please like, share and subscribe କରିଦେବେ। ତ ଚାଲୁନ୍, ଆଜକା ରାନ୍ଧମା ଗାଁ ଷ୍ଟାଇଲରେ କଡ୍ଡି ଭଜା। ତ ଏଇଟା ଦେଖୁନ୍ କଡ୍ଡି। ଇ କଡ୍ଡିକେ ନା ଆପଣମାନେ ମସଲାରେ ବି ଭାଜି ପାରବେ। ମୁଇଁ ପାତଲ ଘଟା ଆଉ ମିର୍ଚାରେ ଭାଜମି। ତ ଫାଷ୍ଟ ମୁଇଁ କଡ୍ଡିକେ ତିନ୍ ଚାରି ଥର ଧୋଇ ନେଇଥିଲି ଆଉ ଭଲସେ ଚିପି ଚିପି କରି ଗୋଟେ ଜାଗାନେ ରଖିଦେଲି। ତ ଦେଖୁନ୍, ମୁଇଁ ଗୋଟେ ଜାଗାରେ ରଖିଦେଇଛେ ଭଲସେ ଚିପି କରି। ତ ମୁଇଁ କଡ୍ଡି ଲାଗି ନେଇଛେ ପାତଲ ଘଟା ଗୋଟେ ଆଉ କଚା ମିର୍ଚା ତିନ୍ ଚାରିଟା। ପାତଲ ଘଟା ବେଶୀ ଦେଲେ ନା ଆମିଲ କରବା, ତ ମୁଇଁ ଗୋଟେ ହିଁ ନେଇଛେ। ତାର୍ ପରେ କଡ଼େଇ ବସେଇଦେଲି ଆଉ କଡ଼େଇରେ ତେଲ୍ ଦେଇଦେଲି ଆଉ ତେଲ୍ ଗରମ ହେଲା ପରେ ସୋରିଷ ଆଉ କଚା ମିର୍ଚାକେ ଦେଇଦେଲି। କଚା ମିର୍ଚା ଭାଜି ହେଇ ସାରିଲା ପରେ ପାତଲ ଘଟାକେ ଲଗେଇଦେଲି ଆଉ ନୁନ୍ ଆଉ ହଳଦୀ ଦେଇକରି ଆମେ ଭଲସେ ପାତଲ ଘଟାକେ ଭାଜି ଦେମା। ତ ଦେଖୁନ୍, ମୁଇଁ ଭଲସେ ପାତଲ ଘଟାକେ ଭାଜିଦେଲି। ତ ପାତଲ ଘଟା ଭାଜି ହେଇ ସାରିଲା ପରେ କଡ୍ଡିକେ ଇହାଦେ ଦେଇଦେମି ଆଉ କଡ୍ଡି ଆଉ ପାତଲ ଘଟାକେ ନା ଭଲସେ ଆମେ 5-7 ମିନିଟ୍ ଗ୍ୟାସ୍କେ ଲୋ ଫ୍ଲେମ୍ କରି କରି ଆମେ ଏନ୍ତା କଡ୍ଡିକେ ଭାଜମା। ତ ଦେଖୁନ୍, ଭାଜି ହେଇଗଲା କଡ୍ଡି। ତ ଇହାଦେ ଆମେ ପେନ୍ ଟିକେ ଦେଇଦେମା ଆଉ ଫୁଟବାରକେ ଛାଡ଼ିଦେମା। ତ ଫୁଟିଗଲା ପରେ ଶୁଖା ହେଇଯିବା। ତ ଶୁଖା ହେଇଗଲେ କି ଆମେ ଗୋଟେ ଜାଗାରେ ରଖିଦେମା। ରେଡି ହେଇଗଲା ଆମର୍ କଡ୍ଡି ଭଜା। ଆପଣମାନଙ୍କୁ ଯଦି ମୋର ଇ ଭିଡ଼ିଓଟା ଭଲ ଲାଗିଥିବା ତ please please like, share and subscribe କରିଦେବେ।